ଜୁହାର, ଜୟ ମା ସମଲେଇ, ଜୟ ମା ଲକ୍ଷ୍ମୀ। ତ ଯେନ୍ତା କି ଗୁରୁବାରକେ ବ୍ରତ ପଡ଼ିଥିଲା, ତ ସକାଲୁ ବଢ଼େ ଭୋରୁ ଉଠିକିରି ଗଧା ବୁଡ଼ା କରି କୁରା କରି ନା, ଇଟା ମୋର୍ ହଜବେଣ୍ଡକେ ମୁଇଁ କରୁଥିଲି ପୂଜା। ପୂଜା ପାଠ କରି ସାରମି, ତାପରେ ମୁଇଁ ଛନାପନାରେ ଲାଗି ପଡ଼ମି, କାଏଁଯେ କି ଆଜି ବହୁତଟି ଜିନିଷ୍ ବନାବାର୍ ଅଛେ। ବହୁତଟି ଜିନିଷ୍ ବେଲେ ହେଟା ନ ମୁଗ୍ ମଡ଼ା ବନାବାର୍ ଅଛେ, ତାର୍ ପରେ ସିଝାଲା ମଡ଼ା ଚଉଲ୍ର। ତ ଚାଲ, ଆରାମସେ ଗ୍ୟାସ୍କେ ତଲେ ରଖିଦେମା ଆଉ ବସିକିରି କର୍ମା। ଠିଆ ଠିଆ କେତେ ଛାନବ କହ ତ, ଗୁଣା ସବୁ ଦୁଖେଇ ଯିବା। ଆରାମସେ ବସିକିରି ରାନ୍ଧମି ବି। ସାଇଡ୍ ଆଡ଼େ ଦେଖ, ଭଜା ବସେଇଛେଁ, ମିକ୍ସ ଭଜା, ଆଉ ହିଟର୍ ନ ଦାଏଲ୍ ହଉଛେ, ଇଆଡ଼େ ମଡ଼ା ହଉଛେ। ଆଉ ଇନ ମୁଇଁ ଜିରା ଆଉ କାଣା କି ଅଦାକେ ବାଟିକରି ମସଲା କରିକିରି ଲଗେଇ ଦେଇଛେଁ ଭଜାନ, କାଏଁଯେ ପିଆଜ ରସୁନ୍ ତ କିଛି ବନେଇ ନି କହ ଗୁରୁବାର ଦିନ ଯେହେତୁ ହେ। ଆଉ ଇଆଡ଼େ ମୁଇଁ ଛାନି ଦଉଛେଁ ମସ୍ତ ଆରାମସେ। ମା ସାଇଡ୍ ଆଡ଼େ ବସିକିରି ମଡ଼ା ବନଉଛନ୍। ଆଉ ଆପଣମାନେ କାଣା କାଣା ବନେଇଥିଲ, କମେଣ୍ଟ ମାଧ୍ୟମରେ ନିଶ୍ଚୟ କହବ। ଆଉ ମୋର୍ ବ୍ଲଗ୍ ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି ବେଲେ ପ୍ଲିଜ୍ ଗୁଟେ ଲାଇକ୍, କମେଣ୍ଟ କରବାଟା ବିଲକୁଲ ବି ନା ଭୁଲବ। ତାପରେ ଦେଖିଲି ଯେ ନା ସବୁଆଡ଼େ ଅସ୍କର ଲାଗିଯାଉଥାଏ। ତଲେ ଗ୍ୟାସ୍ ରଖବନି, ରାନ୍ଧବାଟା ସୁବିଧା, ବାକି କେଚକେଚା ଲାଗ୍ସି ଦେଖିଲେ। ତ ଚାଲ, ଉପରେ ରଖିଦେମା। ହେନ୍ତି ବି ରନ୍ଧାବଢ଼ା ସରଲାନ, ଖାଲି ଗୁଟେ ଶାଗ୍ କରବାର୍ ବାକି ଅଛେ। ତ ଶାଗ୍କେ ମୁଇଁ ଉପରେ କରମି ନ ବଏଲି, ଆଉ ଗ୍ୟାସ୍କେ ଇଟା ଉପର୍ କରିଦେଲି। ସବୁ ସାମାନକେ ଭଲ୍ କରି ରଖିଦେମି, ପୁଛାପୁଛି କରିଦେମି, ଝାଡ଼ୁ ଝୁଡ଼ା ଲଗେଇଦେମି, ତାପରେ ମୋର୍ ଜୀବନଟା ଶାନ୍ତି ଲାଗ୍ସି ଜାନିଛ କିନି। ଆଉ କେଚକେଚା କରି ରନ୍ଧା ଘର ପଡ଼ିଥିଲେ ବିଲକୁଲ ବି ଭଲ୍ ନାଇଁ ଲାଗେ। ମୁଇଁ କାଣା କାଣା ବନେଇଥିଲି କହେମି କେଁ? ଦାଏଲ୍ କରିଥିଲି, ଖଟ୍ଟା କରିଥିଲି, ମିକ୍ସ ଭଜା ଆଉ ପିଠା ମଡ଼ା ଦେଖ, ତାପରେ ସିଝାଲା ମଡ଼ା ବି ହେଇଥିଲା, ଆଉ ଗୁଟେ ଶାଗ୍ ଖଡିବାର୍ ବାକି ଅଛେ। ଏନ୍ତା ତ ରାନ୍ଧିଥିଲି। ଆପଣମାନେ କାଣା କାଣା ରାନ୍ଧିଥିଲ ଯେ କମେଣ୍ଟରେ କହବ। ଆଉ ଯେନ୍ ମୁଇଁ ମୋର୍ ମା ଘର୍ ନାଇଁ ଯାଇଥିଲି କେଁ, ହେଥିର୍ ଭିଡିଓ ମାନେ ବି ଆସ୍ବା, ଲେକିନ୍ ଇ ଭିଡିଓର ପରେ ଇ ଭିଡିଓକେ ମୁଇଁ ଦେଇଦେସି ଭାବଲି, କାଏଁଯେ କି ବହୁତ ଦିନ ହେଇଯିବା ବେଲେ ମଜା ନାଇଁ ଲାଗେ ଫେର୍ ଦେଖବାର୍କେ। ତାପରେ ଦେଖ, ଭାଜି ଶାଗ୍କେ ମସ୍ତ କରି ଧୁଇଦେଲି। ତାପରେ ଏଇଟା ଛାନିକରି ଗୁଟେ ଡାଲାନ ଭରି ଦଉଛେ, ଯେନ୍ଥିର୍ ଲାଗି ପାନି ପୁରା ଶୁଖିଯିବା। ତାପରେ ସୁରସୋ, ଶୁଖା ମିର୍ଚା ଦେଇକରି ଖଡିମା, ବହୁତ ଭଲ୍ ଲାଗ୍ସି କି ନି କହ ତ? ଶୁଖା କରି ଖଡିବ ବେଲେ ଭଲ୍ ଲାଗ୍ସି। ବାକି ଆଜି ମୁଇଁ ଟିକେ ବାଇଗନ୍ ଦେଇଦେଇଛେଁ। ବାଇଗନ୍ ଦେଲେ ଲଦର୍ ବଦର୍ ହେଇଯାଏସି, ଶୁଖା ନାଇଁ ହୁଏ। ଆଉ ଏଇଟା ଗୋଟେ ଦେଖୁନ୍, ଚାର୍ଜିଂ ବାଲା ଲାଇଟର୍ ଏ, ବହୁତ ଭଲ୍ ଲାଗ୍ସି ଇଟା। ତାପରେ ଦେଖ, ଏଇଟା ତେଲ୍ ଦେଇଦେଲି କଢ଼େଇନ। ତେଲ୍ ଗରମ ହେଇ ସାରିଲା ପରେ ସୁରସୋ ଦେମା। ମୁଇଁ ସୁରସୋ, ହଲ୍ଦି, ନୁନ୍ ନା ସବୁ ଅଲଗା କରି ବହରେଇଛେଁ। ଗୁରୁବାର ନା, ହେଥିର୍ ଲାଗି, କାଏଁ ଯେନ୍ ଡବା ମାନଙ୍କଟା ଆମେ ୟୁଜ୍ କରସୁଁ, ସେଟା ଆମେ ମାଛ ମାଂସ ବି ଧୋଉଛୁଁ ନି, ହେଥିର୍ ଲାଗି ମୁଇଁ ଅଲଗା କରି ବହରାସିଁ ଗୁରୁବାର ଦିନ। ଆଉ ଅଲଗା କଢ଼େଇ ବି ଆପଣମାନେ ଦେଖି ବି ପାରୁଛ। ଜଣେ ମତେ କମେଣ୍ଟରେ କହିଥିଲେ ମଗଶିର୍ ଗୁରୁବାରକେ କି ସେହି କଢ଼େଇ ମାନକୁ ୟୁଜ୍ କରସ ଯେନ ନନଭେଜ୍ ବନାସ ବୋଲିକରି, ଲେକିନ୍ ହେନ୍ତା ନାଇଁ ସେ। ଯେନ୍ କଢ଼େଇରେ ମୁଇଁ କରୁଛେଁ ନା, ହେଟା ଆମେ ଗୁରୁବାର ଦିନ ମାନକେ ହିଁ କରସୁଁ, ଯେବେ ପିଆଜ ଲସୁନ୍ କିଛି ବି ନାଇଁ କରୁଁ ହେଦିନ। ଆଉ ଇନ ଭଜା ବି କରିଦେଲି, ଖଟା ବି କରିଦେଲି, ଶାଗ୍ ବି, ଗୁଟେ କଢ଼େଇନ ସବୁ ଜିନିଷ୍ କରିଦେଲି। ତ ଇଆଡ଼େ ଶାଗ୍ ହଉଥିବାନି, ତ ମୁଇଁ ଥାଲି ଗୁଟେ ନା ଭୋଗ ବାହାର କରମି ବେଲେ ଯେନ୍ ଖାନା ବନିଛେ ନା, ସେଟା ଥାଲି ଗୁଟେ ବହରେଇକି ରଖମି, ମା'ଙ୍କର୍ ଭୋଗ ଛଣାମି, ଉପରକେ ଯିମି ମହାପ୍ରଭୁ ଘରକେ। ତ 10ଟା ମଡ଼ା ଲାଗ୍ସି ବ୍ରତ ଦିନ, ତ ଗନି ଗନି କରି 10ଟା ଦେଇଦେଲି। ତାପରେ ଦାଏଲ୍, ଭାତ୍, ତୁନ୍, ଭଜା, ଶାଗ୍ ସବୁ ଦେଇଦେମା ଆଉ ଧରିକିରି ଯିମା ମହାପ୍ରଭୁ ଘରକେ। ସେନ ପାନି ଛଣେଇ ଛୁଣା କରି ଆସ୍ମା। ତାପରେ ମୋର୍ କାମ୍ ସରିଗଲା। ଆଉ ଟାଇମ୍ ହେଇଥିଲା 10:30। 10:30 ବଜେନୁ ମୋର୍ ସବୁ କାମ୍ ସରିଯାଇଥିଲା। ବଢ଼ି ଭୋରୁ ଉଠବ ନା ଗୁରୁବାର ଦିନ ଏନ୍ତା, ତ ବହୁତ ଜଲ୍ଦି କାମ୍ ମାନେ ସରିଯାଏସି। ଆଉ ଆମେ ଏନ୍ତା ଅଲଗା ଦିନ ତ ଲେଠେ ରାନ୍ଧସୁଁ, ବାକି ଗୁରୁବାର ଦିନ ନା ଲେଠେ ନାଇଁ, ସକାଲୁ ରାନ୍ଧି ବାଢ଼ି କରି ଉସରେଇ ଦେଇଥିସୁଁ ନ। ତ ଇଆଡ଼େ ଶାଗ୍ ବି ହେଇଗଲା ରେଡି। ତ ଶାଗ୍କେ ବି ଦେଇଦେମା ଥାଲି ଗୁଟେ ନ, ଆଉ ଧରିକିରି ଉପର୍ ମହାପ୍ରଭୁ ଘରକେ ଯିମି। ସେଥିରେ ଭିଡିଓ ତ ମୁଇଁ ଆପଣମାନଙ୍କୁ ନାଇଁ କରି, କାଏଁଯେ ମହାପ୍ରଭୁ ଘରର ଭିଡିଓ ବହୁତ ଲୋକ୍ କହେସନ୍ ନାଇଁ କରବାର୍ କଥା ବୋଲିକରି, ତ ମୁଇଁ ନାଇଁ ବି କରେ। ତ ଆସିଗଲି ମହାପ୍ରଭୁ ଘରୁ। ଏଇଟା ମୋର୍ ହଜବେଣ୍ଡ ଆନି ଦେଇଥିଲେ ମାର୍ ଲାଗି, ମୋର୍ ଲାଗି ପଇଡ଼। ତ କିଛି ତ ଖାଇବାଟା ନାଇଁ ସେ କହ, ସିଧା ବେଲା ହେଲେ ଖାଇବାର୍, ତ ପଇଡ଼ ପାନିଟେ ପିଇଦେଲେ ପେଟ୍ଟା ଭରିଯିବା।